ଚାଷୀ ଭାଇମାନେ, ଯେନ୍ଟା ଆମେ ଚାଷ୍ କରସୁଁ, ଆମେ ଚାଷ୍ ଥି, ଆମେ ଧାନ୍ ଥି ଅନେକ ପ୍ରକାର ରୋଗମାନେ ହଉଛେ। ଦେଖୁନ୍, ଚପଡ଼ା ରୋଗ ହଉଛେ, ଏନେ ଧାନ୍‌କେ ବଙ୍କି ଖାଉଛେ, ଏନେ ଗଣ୍ଟି ପୋକ୍ ହଉଛେ। ସେ ଉପରେ ନେଇକରି ମୁଇଁ ଗାନା ଗୋଟେ ମୁଇଁ ଦଉଛେଁ, ଆପଣମାନେ ଦୟାକରି ଶୁନ। ଶୁନ ତୁମେ ଚାଷୀ ଭାଇ ହୋ, ଶୁନ ତୁମେ ଚାଷୀ ଭାଇ, କମ୍ପାନୀ ବିହନ ଆନିଛ ଯାଇ, ମୋର୍ ଚାଷୀ ଭାଇ, ମୋର୍ ଚାଷୀ ଭାଇ। ଲାଭକୁ ଦେଖୁଛ ଭାଇ, ମୋର୍ ଚାଷୀ ଭାଇ। ଆସିଛେ କମ୍ପାନୀ ଧାନ ହୋ, ଆସିଛେ କମ୍ପାନୀ ଧାନ। ନମର ବସାଇ ବିହନ ଦେଲା ମୋର୍ ଚାଷୀ ଭାଇ। ଡିଏପି ସେମଲା ଦେଇଛେ ଖେତେ ମୋର୍ ଚାଷୀ ଭାଇ। ବୁଝି ନ ପାରି କିସାନ ହୋ, ବୁଝି ନ ପାରି କିସାନ। ଖେତରେ ବୁନିଛେ କମ୍ପାନୀ ଧାନ ମୋର୍ ଚାଷୀ ଭାଇ। ଡିଏପି ସେମଲା ଦେଇଛେ ଖେତେ ମୋର୍ ଚାଷୀ ଭାଇ। ବୁଝି ନ ପାରି କିସାନ, ବୁଝି ନ ପାରି କିସାନ। ଖେତରେ ବୁନିଛେ କମ୍ପାନୀ ଧାନ ମୋର୍ ଚାଷୀ ଭାଇ। ଡିଏପି ସେମଲା ଦେଇଛେ ଖେତେ ମୋର୍ ଚାଷୀ ଭାଇ। ଖଣିଆ କରମ ମୋର ହୋ, ଖଣିଆ କରମ ମୋର। ବାହାଲ ଜମି ତ ବୁଡ଼ିଲା ମୋର, ଔଷଧ କର, ଔଷଧ କର। ଘିନି ଆନ ଏ ଜହର, ଔଷଧ କର। କେତେ ଦେସୁ ଖତ ସାର, କେତେ ଦେସୁ ଖତ ସାର। ଖେତରେ ଦେଇଛୁ ଡିଏପି ସେମଲା ସାର ମୋର୍ ଚାଷୀ ଭାଇ। ତୋର୍ ଖେତ ହେଲା ନାର ଖାର ମୋର୍ ଚାଷୀ ଭାଇ। ବୁଝି ନ ପାରିବାର୍ କେହି ମୋର୍ ଚାଷୀ ଭାଇ। ଇଟା ନେଇଛେ ଦେଶୀ ଖତ ହୋ, ଇଟା ନେଇଛେ ଦେଶୀ ଖତ। ବନେଇଛେ ଜହର କମ୍ପାନୀ ଖତ ମୋର୍ ଚାଷୀ ଭାଇ। ବୁଝି ନ ପାରିବାର୍ କେହି ମୋର୍ ଚାଷୀ ଭାଇ। କାନ୍ଦୁଛ ବୋବାଲି କରି ମୋର୍ ଜାମ ଡାଲି। ଘରେ ରଖ ଗୋରୁ ଗାଈ, ଘରେ ରଖ ଗୋରୁ ଗାଈ। କରମ ଦେଇଛେ ଗୋବର ଗାଈ ମୋର୍ ଚାଷୀ ଭାଇ। ଖେତରେ ଡାଲିବୁ ତୁହେ ମୋର୍ ଚାଷୀ ଭାଇ। ଧାନକୁ ଦେଖିବୁ ଯାଇ ମୋର୍ ଚାଷୀ ଭାଇ। ଜମି ଥିବା ଜମି ମାଟି, ଜମି ଥିବା ଜମି ମାଟି। ବର୍ଷେକ ଦେଲେ ଖତ 6 ବର୍ଷ ଯିବା ଜାମ ଡାଲିରେ। ଏଛା ଧାନ ଫଲିଥିବା ଖତ ଜମିଲେ। ଛାଡ଼ି ଦେ କମ୍ପାନୀ ଖତ, ଛାଡ଼ି ଦେ କମ୍ପାନୀ ଖତ। ଚାଷୀକେ ଲାଗିଛେ ବେମାରୀ ରୋଗ ମୋର୍ ଚାଷୀ ଭାଇ। ସୁଜା ପତ୍ର କାଟେ ନାହିଁ ମୋର୍ ଜାମ ଡାଲି। ପିଙ୍ଗଲ ଲେଖିଛେ ଭାବି ମୋର୍ ଜାମ ଡାଲି। ଚାଷୀ ଭାଇମାନେ, ଯେତେ ଆଲୁ, ସାରୁ, ଶାଗ୍, ବଏଗନ୍, ଭାଜି ବଏଗନ୍ କରୁଛ, ସେଥି ସାର୍ ଖତ୍ ଦେଇକରି ଚାଷ୍ ଉପଜଉଛ। ଆରୁ ଇ ଧାନ୍ ଚାଷ୍ କରୁଛୁଁ, ବୁନ୍ଲେ ବି ଖତ୍ ମାରୁଛ, ରୋପଲେ ବି ଖତ୍ ମାରୁଛ, ଧାନ୍ ଉଠଲେ ବି ଡିଏପି ସେମଲା ଦଉଛ, ଧାନ୍ ଖନେ ଆର୍ ଖନେ ବାର୍ ହେବାର୍ ଟାଇମ୍କେ ବି ଆର୍ ଖତ୍ ସାର୍ ଲଗଉଛ। ଯେ ସେଥିର୍ ଭାତ୍ ଶାଗ୍ ଖାଉଛୁ, ଅନେକ୍ ପ୍ରକାର୍ ରୋଗ୍ ଗଡୁଛେ ଆମ୍କେ। ସୁଜା ପତର୍ ଖାଏଲେ 2 ଦିନ୍ ବନେ ହେଲେ ଆର୍ 2 ଦିନ୍ ଫେର୍ ଆର୍ ଜର୍ ଆକ୍ରମଣ କରୁଛେ। ଆକ୍ରମଣ କରୁଛେ କି ନି? କରୁଛେ। ଯେ ସେଥିର୍ ଲାଗି ମୁଇଁ ଗାନା ଗୋଟେ ଆପଣମାନକେ ମୁଇଁ ଶୁଣଉଛେଁ। ଆଜକାଲ୍ ଲୋକମାନେ ତ ଖତ୍ ସାର୍ ଦେଲେ ବି ଧାନ୍ ନାଇଁ ହେବାର୍ ନା, ଖତ୍ ସାର୍ ଦେଲେ ଏକା ଧାନ୍ ହଉଛେ। କାହାକେ ହେଲେ କେଁ ବଲବ? କାହାକେ କିଛି ବଲି ନାଇଁ ହୁଏ। ସେ ଗାନା ମୁଇଁ କହୁଛେଁ ଆଜ୍ଞା। ଆରୁ ମୋର୍ ନାଁ ହଉଛେ ପିଙ୍ଗଲ ମାଝୀ, ଗାଁ ହଉଛେ ମଉଲଝରନ୍, ଗ୍ରାମ ପଞ୍ଚାୟତ ବିରିଘାଟ, ଖଡ଼ିଆର ବ୍ଲକ, ଜିଲ୍ଲା ନୂଆପଡ଼ା। ଏତ୍କି କହିକରି ମୋର୍ କଥାଟା ବି ଶେଷ କଲି ଆର୍ ମୋର୍ ଗୀତ୍ ବି ଶେଷ କଲି। ଆପଣ ଦୟା କରି ଶୁଣନ୍।